ଜୁହାର, ଜୟ ମା ସମଲେଇ। ଆଜି ଆମେ ଇ ଭିଡ଼ିଓରେ ଜାନମା ମହାନଦୀର ବାବଦରେ। ମହାନଦୀର ଜନମ କେନୁ, ତାର କେତେଟା ଭାଇ ବହେନ ଯେ। ମହାନଏତ ଓଡ଼ିଶା ଆଉ ଛତିଶଗଡ଼ର ସବୁନୁ ବଡ଼ ନଏତେ ଆଉ ମହାନଏତକେ କୁହାଯାଏସି ଓଡ଼ିଶାର ଗଙ୍ଗା। ଓଡ଼ିଶାର ଆଘର ନାଁ ଥିଲା ଚିତ୍ରୋତ୍ପଲା ଆଉ ମହାନଦ, ଆଉ ମହାନଦ ନାଁରୁ ଇ ମହାନଦୀର ନାଁ ଦିଆଯାଇଛି। ଇ ମହାନଦୀଟା ଛତିଶଗଡ଼ର ରାୟପୁର ଧାମତରୀ ଜିଲ୍ଲାନୁ ଥିବା ସିହାୱା ପର୍ବତନୁ ଜନମ। ମହାନଏତଟା ଛତିଶଗଡ଼ନୁ ଜନମ ହେଇଛେ, ହେଲେ ତାର କରମ ଭୂମିଟା ଓଡ଼ିଶା। ମହାନଏତଟା 851 କିଲୋମିଟର ଲମ୍ବା ଗୋଟେ ନଦୀ ଏ, ଯେନ୍ଟା କି ଛତିଶଗଡ଼ନୁ ଆରମ୍ଭ ହେଇକରି ଓଡ଼ିଶାର ପାରାଦୀପ ବଙ୍ଗୋପସାଗରନୁ ମିଶି ଯାଇଛେ। ମହାନଦୀଟା ସିହାୱା ପର୍ବତର 442 ମିଟର ଉପରନୁ ଆରମ୍ଭ ହେଇଛେ। ସିହାୱା ପରେ ପିଆରୀ ଆଉ ସଧୁଲ ନଦୀ ସାଙ୍ଗେ ମିଶିକରି ମହାନଏତଟା ବହୁତ ବିରାଟ ରୂପ ଧାରଣ କରିଛେ। ଇତାର ପରେ ଐତିହାସିକ ନଗରୀ ଛତିଶଗଡ଼ର ଆରଙ୍ଗ ଆଉ ଇତାର ପରେ ସିରାପୁର ସ୍ଥଲନୁ ବିକଶିତ ହେଇକରି ଶିବି ନାରାୟଣ ନିକେ ପହଞ୍ଚିଛେ। ଶିବି ନାରାୟଣ ନିକେ ପହଞ୍ଚିବାର ପରେ ରାୟଗଡ଼ ଆଉ ଚନ୍ଦରପୁର ଯାକ ବହିଛେ। ଚନ୍ଦରପୁରନୁ ହେଇକରି ଆମର ଓଡ଼ିଶା ନିକେ ପ୍ରବେଶ କରିଛେ। ଓଡ଼ିଶାର ସମ୍ବଲପୁର ନିକେ ପ୍ରବେଶ କରିକି ମହାନଦୀଟା ଛତିଶଗଡ଼ନୁ ବିଦାୟ ନେଇଛେ। ଛତିଶଗଡ଼ନୁ ହେଇକରି ବଙ୍ଗୋପସାଗରରେ ମିଶବାର ତକ୍ ମହାନଦୀଟା 851 କିଲୋମିଟର ଦୁରିଆ ବହି ଯାଇଛେ। ମହାନଦୀଟା ଛତିଶଗଡ଼ର ପ୍ୟାରୀ, ସୋନ୍ଧୁର, ଶିବନାଥ, ଧାମତରୀ, ଚରାମା, ଅରଙ୍ଗ, ଶିରପୁର, ଶିବିନାରାୟଣ ଆଉ ଓଡ଼ିଶାନୁ ବରଗଡ଼, ସମ୍ବଲପୁର, ସୋନପୁର, ବଲାଙ୍ଗୀର, କଟକ ଏନ୍ତା ବହୁତଟେ ଜାଗାନୁ ବହି ଯାଇଛେ। ଇହାଦେ ଆମେ ଜାନମା ମହାନଦୀର ଶାଖା ଆଉ ବୃହତ୍ ଶାଖା ବାବଦରେ। ବୃହତ୍ ଶାଖା ହେଲା ଦୁଇଟା। ପହଲାଟା ହେଲା ଶିବନାଥ, ଯେନ୍ଟା କି ବହୁତ ଲମ୍ବା ଏ, ଆଉ ଗୋଟେ ହେଲା ହାସଡିଓ। ହାସଡିଓ ନଦୀ ବହୁତ ଗଭୀର ନଦୀ ଏ। ମହାନଦୀର ଶାଖା ନଦୀ ମାନେ କେନ୍ କେନ୍ଟା ଏ ଯେ ଇହାଦେ ଜାନମା। ପହଲା ହେଲା ଜଙ୍କ ନଦୀ, ମାନ୍ତ ନଦୀ, ଇପ୍ ନଦୀ, ଅଙ୍ଗ ନଦୀ, ତେଲ ନଦୀ, ପ୍ୟାରୀ ନଦୀ, ସୋନ୍ଧୁର ନଦୀ। ଇଟା ମାନେ ହଉଛେ ମହାନଦୀର ଶାଖା ନଦୀ। ଇ ଭିଡ଼ିଓରେ ଆପଣମାନେ ମହାନଦୀ ବାବଦରେ କିଛି ଜାଣିପାରିଥିବେ। ଜୟ ହିନ୍ଦ, ଜୟ କୋଶଲ।